ଏ ଭାଗ! ଇ ମା, ମୁଇଁ କାହିଁ ଯାଏସି ରେ ମା? ଦେଖୁଛି ରେ ଆଉ, ଇଟା ରାପିଲା ବଲବୁ ଆର୍ ସାଙ୍ଗେ ଧରିକି ଯିବୁ। ମା ପର ପାଞ୍ଚେରା କାହିଁ? ଆ, ଇଆଡ଼େ ଆ। ତୁଇ କାଣାକେ ଉଲେଇ ହେଇଛୁ? ତାର ବୁଆର ଥୁତନାକେ ଧରି ପକେଇଥିଲେ, ଦେଖୁଛୁ ରେ ଆଉ। ଦେଖି ଆ। ତୋର ବୁଆର ଥୁତନା ଦେଖାମି, କାଣା ଦେଖାବୁ ବଲସି। ଆ ଦେଖ। ହେ ଆଡ଼େ ଦେଖ। ଏ ଦେଖ। ଦେଖଲୁ? ଇଟା ସେ ବାବୁ? ଇଟା ସେ ବାବୁ ହେଲେ ମୁଇଁ ହଉଛେଁ ଡାବୁ। ତୁଇ କାଣା ଡାବସୁ? କାଲ ମୁହାଁ ଥତଇ ତିହାର ବାହାର ଦିନ କୁକୁରା ଡାବୁଛୁ? ତିହାର ବାହାର ନା କିଛି ନାଇଁ ସୁର ପାଗୋ। କେନ୍ତା? ମୁଇଁ ଟିକେ ଅଇଁସା ପିଜୁରା ଡାକିନି। ଛି, ଛି, ମୋର୍ ପାଖୁ କେରେ ହଁ, ଆମେ ତିହାର ବିହାର କରୁଛୁ। ହଇ କି କଳା କାହ୍ନୁ ବାପ ଧନ। ହଇ କି ଦିଦି ସେନି। ନା ଗୋ, ତୁମେ ମତେ ଡାକି ଦେଲ? ହଁ, ହଁ, ମୁଇଁ ଡାକି ଦଉଥିନି ଗୋ। ଏତେ ରାତିରେ? ଆଗୋ ଯେତେବେଲେ କାମ ପଡ଼ବା, ହେତେ ବେଲକେ କେନ ଡାକି ଦେମି? ଏ ମା ଗୋ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କିରି କହତି ନା। ହଁ। ହଁ, ଆଗ ଦଉତି। କାଣା ଖୁଲୁଛୁ, କାଣା ଖୁଲୁଛୁ? ତୋର ବୁଆର ଥୁତନା ପଟ୍ଟା, ତୋତେ ପିନ୍ଧିନା ପଟ୍ଟା ଖୁଲବାନି? ଆତ୍ମା ଭିତରେ ଯେନ୍ଟା ଭାବିଛୁ, ସେଟା ଖୁଲିକିରି ଗଲାକେ ସାମାନ ପତର ଖୁଲୁଛୁ, ଦେଖୁଛୁ ରେ ବାବୁ। ହେନ୍ତା ନେ ମାମୁ ଗୋ, ଇ କାଁ ହେଲା ଯେ ଡାକଲ ମତେ? ଇ କାଁ ହେଲା ଯେ ଡାକଲ ମତେ କାହ୍ନୁ ଶ୍ରୀଧର, ହେ ଭ୍ରମର, ହେ କହିଦେ ରେ। ନା ଗୋ ମାମୁ ଗୋ, ଇ କାଁ ହେଲା ଯେ ଡାକଲ ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲ ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ଆର୍ କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ, କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ, କାଣା ଉନା ହେଲା ତୋର ନାଗର, ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲ ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ମାମୁ ଗୋ, ଆଗ ଘରେ ତାର ମାତା ପିତା ଗୋ, କହିଲେ କା କଟୁ କଥା, କହିଲେ କା କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। ଏ ଘରେ ତାର ମାତା ପିତା ଗୋ, କହିଲେ କା କଟୁ କଥା, କହିଲେ କା କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା। ଅଲଗା ଆର୍ ବାବୁ ଅଲଗା। ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ମେଛା ନି ଥିସି। ବାବୁ କେନ୍ତା ସେଟା? ବାବୁ? ହଏ। ଆ ଦେଖ ବାବୁ ମାନେ। ହଏ ଗାଇ, ତାକର ମେଛା ନାଇଁ, ମୁଇଁ କେନ୍ତା ରେ ବୋଲଥିନି। ହେନ୍ତା ନାଇଁ ମାମୁ, ଇ ପିଲାର କଥାବାର୍ତ୍ତା ସବୁ ସତ୍ ଲାଗ୍ସି। ଆର୍ ମତେ କେନ୍ତା ଲାଗୁଛେ ଜାନିଛୁ ତ? ତତେ କେନ୍ତା ଲାଗୁଛେ? ଆଗୋ ଗୋ ବାବୁରା କେନା ବଲା ଗୋ, କଲ୍ କଲ୍ କଥା ନେଲା, କଲ୍ କଲ୍ କଥା ନେଲା। ଏ ତୁମେ ରାଜା ଘରର ପିଲା ଗୋ, କହ କାଣା ଓନା ହେଲା, ହେ କହ କାଣା ଓନା ହେଲା। ହେ ଗୋ ବାବୁରା କେନା ବଲା ଗୋ, କଲ୍ କଲ୍ କଥା ନେଲା, କଲ୍ କଲ୍ କଥା ନେଲା। ତୁମେ ରାଜା ଘରର ପିଲା ଗୋ, କହ କାଣା ଓନା ହେଲା, ହେ କହ କାଣା ଓନା ହେଲା। ହଜିଥିଲେ ଖୋଜି ଦେମି ବନମାଲି, ହଜିଥିଲେ ଖୋଜି ଦେମି ବନମାଲି, ଉଗ୍ରସେନ ଜୋରେ କରୋ ନାଗର, ନମ୍ବର କହିଦେ ରେ। କାଁ ହେଲା ଯେ ଡାକଲେ ମତେ କାନୁ ଶ୍ରୀଧର, ନମ୍ବର କହିଦେ ରେ। ଆଗୋ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗ ଅବତାର ଚାହିଁକି ଗୋପାଳୁରେ ତୁଲେ ମୁଇଁ। କରି ନାହିଁ ରାସ ଆଜ ଯାଏ ବାସ ଦୁତିକେ ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ଦୁତିକା। ହେ କି ଦୁତି ସଜନୀ। ହଇ କି କଳା କାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥାଟେ କହେବାର୍ ଲାଗି ଡାକିଛେ। ଇଏ ମା, ତମର ମନର କଥା କହେ। ହଁ, ହଁ। ଇଏ ମା, କାଣା ଭାବିଛ କି, କାଁ ଅସୁବିଧା ହେଇଛେ? ଆଜି ମୁଇଁ ଘୋର ବିପଦରେ ପଡ଼ିଯାଇଛେ ଗୋ। ଇଏ ମା, ବିପଦରେ ପଡ଼ିଛ? ହଁ, ହଁ। ହେ ବିପଦରୁ ମୁଇଁ କାଁ ଉଦ୍ଧାର କରି ପାରମି? ଆରେ ତୁମେ ନି ଉଦ୍ଧାର କଲେ ଉଦ୍ଧାର କରବା ଲାଗି ଆର୍ କେହି ନାଇଁ ନ। କାଁ ବିପଦ ପଡ଼ିଛି କହ ତ ଗୋ ମୋର ସୁନା। ମୁଇଁ କେଡ଼େ ନି କେଡ଼େ ବିପଦରେ ପଡ଼ିଯାଇଛେ ଗୋ। ଇଏ ମା ଗୋ। କାଁ ବିପଦ ପଡ଼ିଛେ କହେଲେ ବୁଝଲେ କାନ ହେବା, କନ୍ଦା ବୁବା କଲେ କିଏ ଜାନବା କାଁ? ସଜନୀ, ଉଆ, ଉଆ। କହି ଦଉଛେ। କହ, କହ। ଆଗୋ ଶୁଇଥିନି ରାତି, କିଏ ଗୁଟେ ଆସି ମାରି ଦେଇ ଗଲା ଚୁମାଟେ। ଏ ମା! ଦେଖ ତ ଗୋ ମାମୁ, ଇ କଅଁଲି ଛୁଆକେ କେନ୍ତା କାମ ମାନେ ଆସିକରି ଶିଖଉଛେ ମା ପର ଟଣେଇ, ହେଟା ଟଣେଇ ଥିବା। ନି କହେ ଯାଉଛେ, ମୁଇଁ ନି କହେ। ଏ ବା, ଏ ବା, କୁଚନ, ଇ କୁଚନ ବସି ଯେ, ଇ କହିଦେ। ମୁଇଁ କହି ଦଉଛେ, ମୋର୍ ମନର କଥା ଶୁନି ନିଅ। ଆଗୋ ଆଜି ଶୁଇଥିଲା ବେଳେ କିଏ ଗୁଟେ ଆସି ମାରି ଦେଇ ଗଲା ଚୁମାଟେ। ମୁଇଁ ଭାବୁଛେ ଗୋ, ମୁଇଁ ଜାନୁଛେ ଗୋ, ତୁମର ପରାର ଗୁରି ଫଗ୍ ଫଗ୍ ନନୀଟେ। ହେଟା କିଏ ମୁଇଁ ଜାନ୍ନି ନ, ଜାନ୍ନି ନ। କିଏ ଗୋ? କିଏ ହେଟା? ସେ ବହୁଟୁରେ ଶାଗ ବିକିର ଝି ହେଟା, ଇ ଶାଗ ବିକି ବଲସି ମୁଇଁ। ହଁ, ତାର ରୂପ ଗୁଣ କହି ପାରବୁ? ମୂଲା ବିକସି ଗା। ତୋର ବୁଆର ଥୁତନା ବିକସି, କେତେ ଲୋକ ଶାଗ ମୂଲା ବିକୁଛନ୍, ତୁଇ କାର କଥା ଧରୁଛୁ ଯେ? ନା। ଦୁତି ଗୋ। ଏ ମା ଗୋ, ଛକ ଲୋ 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 ଲୋ, ମେ ଏ ଦେ ମୁଇଁ କେନେ ଚଲିମି। ଯେ ଦୁତି ଗୋ, ଆଗୋ କିଏ ଗୁଟେ ଆସି ଶୁଇଥିଲା ବେଲେ ମାରି ଦେଇ ଗଲା ଚୁମାଟେ। ହଁ। ମୁଇଁ ଭାବୁଛେ ଗୋ, ମୁଇଁ ଭାବୁଛେ ଗୋ, ତୁମର ପରାର ଗୁରି ଫଗ୍ ଫଗ୍ ନନୀଟେ। ମାରିଦେଲୁ ମତେ ତୁଇ। ହେ ମୁଇଁ ଜାନୁଛେ ଗୋ, ହେ ମୁଇଁ ଭାବିଛେ ଗୋ, ତୁମର ପରାର ଗୁରି ଫଗ୍ ଫଗ୍ ନନୀଟେ। ଯମୁନାକେ ଗଲା ବେଲକେ ହଏ, ହଏ। ମୁଇଁ ଗୁଟେ ଜିନିଷ ତେ ଦେଖିନି। କାଣା ଦେଖଲ? ଆଗୋ ଡେବରି ହାତେ ବାଲ୍ଟି ଦୁତି ଗୋ, ତାର ଭୁଜନି ହାତେ ଫୁନ ଗୋ, ରାନୀ ଭୁଜନି ହାତେ ଫୁନ। ଏ ବା! କାଁ ଫୁନ ଧରିଥିଲା? କେଡ଼େଟେ ଫୁନ ଧରିଥିଲା? ଇହା ଲମ୍ହା ଥିଲା ଗୋ ଫୁନ। ତୋର ବୁଆର ଥୁତନା ଲମ୍ହା ଥିଲା। ନେ ହେଲା କଥା, ପହଲା କଥାଟେ କହେଲେ ନା ରେ ବାବୁ, କଣ କରବ ଯେ ମାଇଜି ହେଲେ। ଆଗୋ, ଏବେ ସେ ଯେନ୍ ଚାଇନା ଫୁନ ନାଇଁ ନା, ଏଡ଼କିଟା ଯେନ୍ ଏଡ଼କି ହେଇକିରି ଥିସି। ବୁଆ ମାଇକ୍ ବାଜୁଛେ କାଁ ବୋଲୁଥିବ? ଦୁତି ଗୋ, ଆଗୋ ଡେବରି ହାତେ ବାଲ୍ଟି ଦୁତି, ଭୁଜନି ହାତେ ଫୁନ ଗୋ, ରାନୀ ମୋର ଭୁଜନି ହାତେ ଫୁନ। ଯେ କାଁ ହେଲା? ଆରେ ଦେଖିଦେନି ମୁଇଁ ଯେନ୍ ଦିନୁ ଗୋ, ଧନ ଭୁଲି ନି ପାରୁଛେଁ ଗୋ। ହଏ, ହଏ, ହଏ। ଏ ତାର କଲିକତା ମନେ ପଡୁଛେ ଗୋ, କଲିକତା ମନେ ପଡୁଛେ ରେ, କଲିକତା ମନେ ପଡୁଛେ। ଦୁତି ଗୋ ହେତେଇ ଦେଲେ ରାତିକେ, ମୁଇଁ ଭାବୁଛେଁ ଗୋ, ମୁଇଁ ଜାନୁଛେଁ ଗୋ, ହେଟା ତମର ପରାର ଗୁଡ଼ି ଭଗ୍ ଭଗ୍ ନନୀଟେ। ହେ କି ସଜନୀ? ହେ କି କଳାକାନୁ ବାପ ଧନ? ଆର୍ ଗୁଟେ କଥା ନି କହେବା ତମକୁ ମୁଇଁ। ଏ ମା, ଆର୍ କାଁ କଥା ଲୁକେଇଛୁ? ଆଗୋ ସେ ଧରିଥିଲା ଏନ୍ତା କରି ଗୋ, ଆର୍ ମୁଇଁ ନି ପାରନି ଜାନି ଗୋ, ଦୁତି ମୁଇଁ ନି ପାରନି ଜାନି। ଆହା। ଏଡ଼କି ହେଇଥିବା, ଏଡ଼କିଟା ହେଇଥିବା, ଗଲି ପଡ଼ିଥିବା ବବୁଆ। ହେନ୍ତା କହେନି ମୁଇଁ ତତେ। ହେନ୍ତା କହେନି କାଁ? ଆଗୋ ସେ ଧରିଥିଲା ଏନ୍ତା କରି ଗୋ, ମୁଇଁ ନି ପାରଲି ଧରି ଗୋ, ଦୁତି ମୁଇଁ ନି ପାରଲି ଧନି। ଆରେ ମୁଇଁ ଧଇଲା ବେଲକେ ଧର ଗୋ, ମୁଇଁ ଖଟୁ ଗନି ପଡ଼ି। ମା ତୋର ଭେବାର ପୁଅ। ଓହୋ, ଇ କେନ୍ କଥା କହୁଛେ ମୁଇଁ ଜାନିଛେଁ। ଇଟା ରିଏଲି କହୁଛ କି ସପନ କଥା କହୁଛ? ଇଟା ସପନର କଥା ଗୋ। ଇ ଢେଙ୍କି ସାରା ଶୁଇଛେ ଆର୍ ଢେଙ୍କା ନାଲର ସପନ ବୋଲୁଛେ ଆର୍ ସତ୍ ବୋଲିକିରି ଆସିନ୍ ମତେ କହୁଛେ। ଦୁତି ଗୋ, ଆଗୋ ସେ ଧରିଥିଲା ଏନ୍ତା କରି ଗୋ, ମୁଇଁ ନି ପାରଲି ଧରି ଗୋ, ରାନୀ ରେ ମୁଇଁ ନି ପାରନି ଧରି। ଇଏ ସେଟା କହ, ମତେ କହ ତ ନା ଟିକେ କହ। ମୁଇଁ ଧଲା ବେଲକେ ଧନ ମୁଇଁ ଖଟୁ ଗନି ପଡ଼ି। ଏ ବା ଖଣ୍ଡିଆ ଟଣ୍ଡିଆ ହେଲୁ? ନାକ୍ ଫାଟିଥିତା, ନି ଫାଟେ ବଏଲା। ଉପରେ ହେଇକିରି ପଡଲୁ। ଉବୁଡ଼େଇକିରି ପଡଲି ଗୋ। ଯେନ୍ତା କରି ମୁଇଁ ସେଟା ଦେଇଦେଲି। କାଣା ମୁଚଲା? ମୁଚଲା କେ? ଆହା। ଦୁତି ଗୋ, ଆଗୋ ଉଗରେ ବୋଲେ, ଆଗୋ ଉଗରେ ବୋଲେ ସେ ରାନୀ କେ ରେ, ଉଗରେ ବୋଲେ ସେ ଧନ କେ ରେ, ଉଗରେ ବୋଲେ ସେ ରାନୀ କେ। ଏ ମା, ମୁଇଁ ନି କହେ ମା, ତୁଇ ଏନ୍ତା ନି ହବା ବସଲେ। ଆଗୋ ଉଗରେ ବୋଲେ ସେ ରାନୀ କେ, ଉଗରେ ବୋଲେ ସେ ନନୀ କେ ରେ, ଉଗରେ ବୋଲେ ସେ ଧନ କେ। ହଁ, ହଁ। ଦୁତି ଗୋ, ନେଇ ତ ତୋକେ ଚିଠିଟେ। ମୁଇଁ ହନ୍ଦିନ, ଆଜିକାଲି କେନ ଚିଠି ଚଲୁଛେ ଗୋ? ଆଜିକାଲି ମେସେଜ ଦ୍ୱାରା, ମେସେଜ ଦ୍ୱାରା। ଆମର ଆଡ଼େ ଚଲୁଛେ ତାହେଲେ ଗୋ ବାପୁରେ। ଇ ଚିଠି ନି ଦିଆ ଦିଆ ଦୁଇ। ହଁ, ହଁ। ହେନ୍ତା ନାଇଁ, ତୋର ଫୋନ ନମ୍ବର ଦେବୁ ବୋଲେ ଦେ ଦେଇଦେମି। ନା ଗୋ, କେନେ ଅଥ? ନି ମୁଇଁ ଆଜି ଗାଁ ତଲେ ଆଇଥେଁ। ତୁମେ କେନେ ଅଥ? ଦୁତି ଗୋ, ଆଗୋ ଉଗରେ ବୋଲେ ସେ ରାନୀ କେ, ଉଗରେ ବୋଲେ ସେ ଧନ କେ ରେ, ଉଗରେ ବୋଲେ ସେ ରାନୀ କେ। ଦୁତି ଗୋ, ନେଇ ତ ତୋକେ ଚିଠିଟେ। ତୁମର ପରା ଗୁରି ଭଗ୍ ଭଗ୍, ଏ ତୁମର ପରା ଗୋ ଗୁରି ଭଗ୍ ଭଗ୍ ନନୀଟେ। ହଇ କି ସଜନୀ? ହଇ କି କଳାକାନୁ ବାପ ଧନ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆର୍ ଗୋପପୁରେ ଅଛନ୍ତି ଯେତେ ଯୁବତୀ। ଆଗୋ ତ ମଧ୍ୟରୁ ବୃଷଭାନୁ ନନ୍ଦିନୀ, ଆଗୋ ତ ମଧ୍ୟରୁ ବୃଷଭାନୁ ନନ୍ଦିନୀ ମୋ ମନକୁ ନେଇଛି କିଣି ଗୋ, ଯାଅ ଦୂତୀ ତା ସଦନ। ବୃଷଭାନୁ ଝିଅ ତା ନାମ ରାଧିକା ଦୂତିକା ଗୋ ସଜନୀ। ଆଜି ଯାଇସୁ ବୁଝାଇ କହ ଗୋ ଦୂତିକା। ସେହି ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଖାନି ଦେବ ବୋଲି ମୁଇଁ ତମକୁ ଡାକିଛେଁ ଧନ। ଏ ମା, ଏଥି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ତ ଛାଟା କୁହାଲେ ମୋର କଥା ନାଇଁ ମାନ। ସେଥିଲାଗି କିନ୍ଦ୍ରେ ବୁଲେଇକିରି କହୁଛେଁ। ଇ ସେ ରାଧା ନିକି ଇଟା ମତେ ବଟ। ହଁ, ହଁ, ସେ ମୋର ରାଧା ମାଇକେ ଘାନି ଦେଲେ ଇଏ। ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ଲ ନ ଗୋ? 6 ମାସ ହେଲାନ। ଏ ବା, 6 ମାସ ହେଇଗଲାନ। ପିଲା। ହଁ, ହଁ। 6 ମାସ ହେଇଗଲାନ, ଆମକୁ କିଛି ନାଇଁ ଜଣାବାର ତାଲ ତୁତି। ହୟ, ହୟ। ହଁ, କିଛି ନାଇଁ ଜଣାଲେ ବି ଚଲବା। କାଁ ହେଲା? ଆର୍ ମାସେ ଅଛେ, ପିଠା ମଡ଼ା ଖୋଇ ଯିମା ପିଲା। ତତେ କେତେ କେନ୍ତା ଲାଗ୍ସି କି ନି କାଲ ମୁହାଁ ତ? ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବଇନି ଗୋ ବାବୁ, ଜାନିଛ? ମୁଇଁ ଯେ ତମକୁ ହେଲାନ ବାବୁ। ହଏ, ହଏ, ନାଇଁ ହେଲା କଥାବାର୍ତ୍ତା। ଏ ଦୁତି ଗୋ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ହଏ, ହଏ। ନାଇଁ ଖାଇବୁ, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ଇ ମହରା ଆର୍ ବିଷ ଅଲଗା ଅଲଗାଟା କେଁ? ଅଲଗା ଅଲଗା ନାଇଁ। ମହରା ଯେନ୍ଟା ମୂଷା ମରା, ଝଟ ଖାଇଲେ ପଟ ମଲା, ଭିତରେ ଖାଇଲେ ବାହାରେ ମଲା ନା ଗୋ ଦଦା। ଆର୍ ବିଷ ଯେନ୍ତା 505 ଘୋଡ଼େ ଘୋଡ଼େ କରି, ଛନେ ଛନେ କରି, ଟିକେ ଟିକେ କରି ଆତ୍ମା ବଞ୍ଚେଇ ପାରୁ ବୋଲୁଛେ ୟୁଟ୍ୟୁବ ବାଲା ମାନଙ୍କୁ ବି। ଦୁତି ଗୋ, ଦୁତି ସାନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଏ ମା, ଫେର୍ କାଁ କଲୁ ଯେ? କାଁ କନି ଗୋ? ହେ ରାତି ସପନି ବୋଲି ଭାବେ ବାଧଲା ମତେ। ହେ କଥା ବାଧୁଛେ? ହଁ ଗୋ ଧନ। ଆର୍ ମତେ ନାଇଁ କହିକରି ତୋର ବୁଆର ମୁଡ୍ ସାଲା ଶୁଇଥା। ହାଁ? କେନା କେ ଶୁଇଛୁ ମତେ ନାଇଁ କହିକରି? ତମକୁ ତ ଏଇଟା କହୁଛେ ଧନ, ଅଲଗା କାହେ କହିଯାଉଛେ କେଁ? ଆରେ ଦେଖିକରି କହୁଛୁ ଯେ। ଦୁତି ଗୋ, ଆରେ ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଆରେ ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ବାସି ଘରେ ଘରେ। ଆରେ ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଆମେ ବୋଲି କରି ଠକି ଦେଲା ଗୋ ଗୁରି, ଆମେ ବୋଲି କରି ଠକି ଦେଲା ଗୋ ଗୁରି, ଚନ୍ଦ୍ରବଦନୀ ରାଧା କାଣା କରିଛେ ଗୋ। ରାତିର୍ କଥାଟା ମତେ ଗୋ ବାଧିଛେ। ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଆର୍ ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ହଏ କି ସଜନୀ। ହଏ କି ବାପା। ଆଗୋ କେଡ଼େ ଆଶା କରି ବସିଥିଲି କୁଞ୍ଜ ବନେ, କେନା ଭାବି ଠକି ଦେଇ ଗଲେ ତାଙ୍କର ମନେ। ଆର୍ କେଡ଼େ ଆଶା କରି ବସିଥିଲି କୁଞ୍ଜ ବନେ, କେନା ଭାବି ଠକି ଦେଇ ଗଲେ ତାଙ୍କର ମନେ। ଛାଡ଼ ଗୋ, ଛାଡ଼ ଗୋ, ହେ ରାଧାର କଥା ଛାଡ଼ ଗୋ, ଛାଡ଼ ଗୋ, ଛାଡ଼ ଗୋ, ହେ ରାଧାର କଥା ଅଯଥା। ଚନ୍ଦ୍ରବଦନୀ ରାଧା କାଣା ନାଇଁ କରିଛେ ଗୋ। ରାତିର୍ କଥାଟା ମତେ ଗୋ ବାଧିଛେ। ଆର୍ ଦୁତି ସୟନି ଗୋ, ରାତିର୍ କଥାଟା ମତେ ଗୋ ବାଧିଛେ। ଆର୍ ଦୁତି ସୟନି ଗୋ, ସ୍ୱପ୍ନର କଥା ଗୋ ମତେ ତ ବାଧିଛେ। ହଏ କି ସଜନୀ। ହଏ କି ବାପା। ସେ ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଖାନି ଦେବ ବୋଲି ମୁଇଁ ତମକୁ ଡାକିଛେ। ନାଇଁ, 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 ନାଇଁ ଯାଇପାରେ, ଯାଇଥିବି। କାଁ ହେଲା ଯେ? ହଗୋ ମାଇ ବୋଲୁଛ, ଏଁ? ହଁ, ହଁ। ଆରେ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ, ଏଁ? ମାଇ ବୋଲୁଛେ, କାଁ ହେଲା ସେଥିରେ? ଚଲବା କାଁ? ଇ ଭଲ ପାଇବାର ଥି କିଛି ନି ନା ଗୋ। ହଏ, ହଏ, ଭଲ ପାଇବାର ଥି କିଛି ନାଇଁ ନା ଗୋ। କୌଣସି ଏଥିରେ ଅଛେ ଗୋ। ଦେଖୁଛୁ କେନ୍ତା ଟୁଣକେ ଟୁଣ ହଉଥିସି? ହେ ତୋର ବୁଆ ମାର କେ ବି ହେନ୍ତା ଟୁଣକେ ଟୁଣ ଶିଖା। ମୋର ବୁଆ ମା କେ କହି ନି ପାନି, ତମକୁ ଡାକିଛେ। ଛି, ଛି। ଗୋଟେ ଭିତରିଆ କଥା କହବା ଲାଗେ ନା। ଇଟା କୃଷ୍ଣଚନ୍ଦ୍ର ଭଗବାନ କି କାଣା ଗୋ ଇଟା? ନିଜେ। କାଁ ହେଲା? କୃଷ୍ଣଚନ୍ଦ୍ର କାଁ ହେଲା ଏ କହ ତ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଁ। କେନ୍ ଭଲ୍ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତ ନା ଗୋ ବଡ଼ମା? ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା। ଅଇନ ଅଇନ କଥା, ଡୋଲ ଡୋଲ କଥା କହୁଛେ ବଲତେ, ବନ୍ଧ ଘାଟେ, ନଦ୍ ଘାଟେ, ଚୁଲମୁଡ଼େ କଥା ପକାତେ। ହଁ, ହଁ। ନାଇଁ, ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉତ୍କି ହେମି, ବିଷ ଖାଇମି ବୋଲୁଛେ, ଦେଖ ତ, ହଁ, ପିଲାର କଥା। ଯେ ଦୂତୀ ଗୋ, ଆମର ସେ କାହ୍ନା ଭାଇ ଆଇଥିଲେ ଆମର ଚୂଡ଼ାପାଲିର। ବହୁତ ସହଯୋଗ ଏବଂ ତାଙ୍କର ସହଯୋଗରେ ହିଁ ଆମେ ଏନିକି ଆସିପାରିଛୁ। ଆର୍ ସେ ଭାଇକୁ ରାଧାକୃଷ୍ଣ କୋଟି ପରମା ଦେଇଥାନ୍ତୁ, ଆନନ୍ଦ ହେବାନ। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ, ଆନନ୍ଦ ହେବାନ। ହରି ବୋଲ। ଧନ ଜନ କମଳ ହୋଇ ପରିପୂର୍ଣ୍ଣ କରନ୍ତୁ, ଆନନ୍ଦ ହେବାନ। ହରି ବୋଲ। ଆହୁରି ଏକବାର। ହରି ବୋଲ। ସଜନୀ। ଉଆ, ଉଆ। ଦେଖ, ତୁମେ ଅଲଗା ମ୍ୟାଟରକେ ନାଇଁ ନିଅ। ଯାର୍ ଠାନେ ଯାର୍ ମନଟା ରହେ ସେ ମଲି ଫୁଲ ଫୁଲବାସି। କେପି ହଉ, ଛୁଟି ହଉ, କାଣି ହଉ, କୁଜି ହଉ, ଯାର୍ ଠାନେ ଯାର୍ ମନଟା ଥିସି, ତାର୍ ଲାଗି ସେଟା ହଉଛେ ଗୁଲାପ ଫୁଲ ବାଗେ ସମାନଟା ହେଲା। ଓ ହେ, ଦେଖଛୁ ମାମୁ? ହାଁ? ପିଲାର କଥା। ହଗୋ ମାଇ ବୋଲୁଛି, ଟିକେ ହେଲେ ଲଜ୍ଜା ଲାଗବାର କଥା। ହେତି ଲାଗି ହଗୋ, ହେଟା କା ଲଜ୍ଜା ଲାଗବା? ଆଗ ନୀଲମଣି ନୀଲମାଧଇ ଗୋ, ହେ ନୀଲମଣି ନୀଲମାଧଇ। ମାଗୋ। କାଲ ମୁହାଁ ଥତ, ଆର ଭେଟିଥିତୁ ହେତେ ଦୂତୀକେ। କାଲ ମୁହାଁ ଇ ନମ୍ବର ଜୀବନ ନେବା ଜାନିଛ? ତୁଇ ଟିକେ ଦେଖି ଚାହିଁକିରି କାରବାର କର, ବୁଢ଼ା ବୁଢ଼ୀ ଲୋ। ସେ ଥର ଦେଖୁଛୁ, ଛାଲ ଟିକେ ଛାଡ଼ିଛେ ଯେ ସେଟା ନାଇଁ ଛାଡୁଛେ, କେବରୁ ହେଲାନ, କେତେ ଘା ହେଇଗଲାନ। ହେନ୍ତା ନେ ମାମୁ ଗୋ, ମତେ ଧୀରେ ଧୀରେ ନବୁ ଆର୍ ଧୀରେ ଧୀରେ ଆନବୁ। ହେ ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଆଚ୍ଛା, ଆଚ୍ଛା। ହେ ମାମୁ ଗୋ, ହେ ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଏ ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଏ ମା, ମୁଇଁ ଗୁଟେ କୃଷ୍ଣ ଖାଲି ଏନ୍ତା ହେସି ବୋଲତେ, ଇ ସବୁ କୃଷ୍ଣ ମାନେ ବି ମାଇ ରସିଆ। ନାଇଁ, ନାଇଁ, ଆମେ ଆଠଟା ଆଇଛୁଁ ଆଜି। ଆଁ? ମୋର୍ ଅଷ୍ଟ ସଖା ଆଇଛୁଁ। ଆଠଟା କୃଷ୍ଣ କେନ୍? ଦେଖ, ସବେ ଶୁଇଛନ୍, ଟିକେ ରେଷ୍ଟ ନେଇଛନ୍। ଇ ଭିତରେ ଗାଁ ଘର ଲୁକେ ସତରେ ଟୋଣ୍ ଦେଖି ଯାଇଛନ୍ ବୋଲୁଥିବେ, ଦେଖଲା କେ ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ଦେଖ, ଗୁଟେ କୃଷ୍ଣ ହାରିଗଲେ ଆର୍ ଗୁଟେ କୃଷ୍ଣ ଫେନ୍ ଉଠାମି। ହେନ୍ତା କାଁ? ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହେ ବା, ମାଇ ସାଙ୍ଗେ ବିରତି କାହେ? ହେ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହେ ବା, ମାଇ ସାଙ୍ଗେ ବିରତି କାହେ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ବାବୁ ଗୋ। ଓ ଗୋ। ଇ କଥାଟା ମତେ କହିଦେବ ବଏଲା ଗୋ। ହଁ, ହଁ। ମୁଇଁ ତୁମର ମାଇକେ ଆନିଦେମି ଗୋ। ପିଲା, ଇଆଡ଼େ। ତୁମେ ତ ରାଧାକେ ମାଇ ବୋଲୁଛ, ହେଲେ ତୁମର ମାଇକେ ତୁମେ କେନ୍ତା ଭଲ ପାଉଛ ବୋଲୁଛ? ବା, ମାଇମାନକୁ ନାଇଁ ଭଲ ପାଇମୁ ଆର୍ କାହାକେ ସେ ଭଲ ପାଇମୁ? ହଁ, ତୋର ବୁଆର ଛୁତନାକେ ଭଲ ପାଇବୁ କାଲେ ମୁଇଁ ହାତ ତ। ଇଟା ତୁଇ ଶିକ୍ଷା ଦଉଛୁ। ଯେ ସୁରତ, ଇଥର ନୂଆ ସରକାର ହେଲା ଦିନ ମାଇ ଭଞ୍ଜା ଝକାଝକ ଚଲଲା ନ ପରେ। କେନ୍ ଆଡ଼େ ତୁମର ତୋର ବାପ ବ୍ଲକରେ ଚଲୁଥିବା? ନାଇଁ, ଆମର ବରଗଡ଼ ତ ଟିକେ ଟିକେ ଚଲୁଛେ ନାଇଁ କି ନାଇଁ ପିଲା? ବୋଲେ ଇଟା ବଲାଙ୍ଗୀର ଏରିଆ ବି ଚଲବା ବୋଲଛ, ଇଟା ଶିଖେଇ ଯାଇଛ ଗାଁକେ ଗାଁ। ଇଟା ପ୍ରବଚନ ବୁଝଉଛ? ଯେ ଶୁନ ତ, କଥାଟେ କହେମି। ଭଗବାନ ଯେନ୍ତା କଲେ ମୁଇଁ ବି ହେନ୍ତା କରମି ବୋଲଛ ଯେ, ଢୁକବା କେଁ? କେନ୍ତି ନାଇଁ ଢୁକେ? ଆରେ ଭଗବାନ ନି ଧନୀକେ ଧନ ଦେସନ୍। ତୁମେ ଗୁଟେ ଭିକାରୀକେ ଯଦି ଭିକ୍ ମାଗି ଆଉଥିଲେ ତ ତୁମେ ଘରୁ ନି ବାହାର। ଆରେ ତୁମେ କାଣା କାହାକେ ଦେବ? କାହାକେ ଦେମୁ? ନାଇଁ ଦେଇ ପାରୁ। ନାଇଁ ଦେଇ ପାର? ଭଗବାନ ନି ପୁତ୍ରୀକେ, ଆର୍ ଗୁଟେ କଥା। ନି ଧନୀକେ ଧନ ଦେସନ୍, ଶତ୍ରୁକେ ସଂହାର କରସନ୍। ତମେ କରି ପାରବ ଭାଇ? ମୁଇଁ କାହିଁ ପାରମି ମା, ମୋର ବୟସ ହେଲାନ 80, ଆର୍ ମୁଇଁ ତଲକେ ଗନି ନ ଖସି। ବିଶ୍ୱ ବ୍ରହ୍ମାଣ୍ଡକେ ଭଗବାନ ଚଲଉଛନ୍, ତୁମେ ଚଲେଇ ପାରବ? ନାଇଁ ପାରେ। ଭଗବାନ ନି ପୁତ୍ରୀକେ ପୁତ୍ର ଦେସନ୍, ଯାନ୍ କୁଳରେ ପୁତ୍ର ସନ୍ତାନ ନାଇଁ ଥିବେ, ଭଗବାନଙ୍କ ନାମ ସ୍ମରଣ କଲେ ପୁତ୍ର ସନ୍ତାନଟେ ପ୍ରାପ୍ତ ହେସି। ତମେ ଦେଇ ପାରବ? ହଁ, ହେଟା ପାରମି, ହେଟା ପାରମି, ହେଟା ପାରମି, ହେଲା। ହେଟା, ଇ ପୁତ୍ର ସନ୍ତାନ ତୁମେ ଦେଇ ପାରବ। ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାର ଘରେ ପୁତ୍ର ସନ୍ତାନ ନାଇଁ ଥିବେ, ତାର ଘରକେ ଗୁଟେ ପୁତ୍ର ଦେଇ ପାରବ? ହଁ, ସମକୁ ଯା କର ଦେତି, ଖାଇ ତୁ। ଦେଖ ଗୋ, ଇ ତାର ବୁଦ୍ଧି। ହଁ। ମୋର୍ ଲାଗି କାନା ମୁଇଁ ଗୁଟେ କି ଯୁଡ଼େ ଦେମି? ତୁମର ଇନେ ପର୍ସନାଲି କଥା ନାଇଁ ପଡ଼ି। ଇଟା ତୋର ମୋର୍ ତ କଥା ପଡ଼ିଛେ ନା, ପବ୍ଲିକ କଥା ପଡ଼ିଛେ। ନାଇଁ, ନାଇଁ, ତୁମେ ଭଗବାନର କଥା କହେଲେ ବି କହୁଛେ। ହଏ ଗା, ମୁଇଁ ସତେ, ମୁଇଁ ଇଟା ଆମେ, ମୁଇଁ, ତୁଇ ମୁଇଁ ବୋଲଥିନି ଗୋ ବା। ହଁ। ନାଇଁ ପାରେ, ନାଇଁ ପାରେ। ନାଇଁ ପାର? ହଏ। ତ କେନ୍ତା କହୁଛ? ହେଟା କହେନି ମୋରଟା ପର୍ସନାଲ ମ୍ୟାଟର ବୋଲିକରି ନା ଗୋ ମାମୁ। ଦୁତି ଗୋ, ଆଗୋ ମୋର୍ ଧନ। ହଁ ଗୋ ବା। ଶୁନ, କଥାଟେ କହୁଛେ। କହ, କହ। ତୁମେ ରାଧାକେ ମାଇ ବୋଲୁଛ, ତୁମେ ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲୁଛ? ଇଟା ସଂସାର ନୀତି ନିୟମ କାଁ ବୋଲୁଛେ? ଇଟା କହୁଛ? ହଏ। ବାବୁରେ, କବି ଶାସ୍ତ୍ର ପ୍ରମାଣ ଦେଲେ। ଆହା, କୁଜନ ଲୋକକୁ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ହଁ ମା, ମୁଇଁ ପଢ଼ା ଗୁନା ନାଇଁ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପେଟି ନାରୀକେ ରେ କେଭେ ପଟି ନାଇଁ ମିଲେ ବସବାର୍ ଲାଗି। ଲମ୍ପେଟି ବଇନି ତୋତେ। ଲମ୍ପଟି। ଲମ୍ପଟି? ହଁ, ହଁ। ବୋଲେ ଲମ୍ହା ପଟି। ନୁହେଁ ସେ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଆର୍ ରମ୍ଭା କି ଜାନେ ସୁଆଦ ଗୋ ଦୁତିକା, ମୁଖେ ଲଜା ନାହିଁ ତୋର ଗୋ। ବାବୁରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ତାର ବ୍ୟବହାର ଠିକ୍ ନାଇଁ ନ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଗୁଟେ ମୁରୁଖକେ ଯଦି ପୁରାଣଟେ ଧରେଇଦେବୁ, ଆର୍ ମତେ ଦୁଇ ପଦ ଦିନୁ ବୁଝା ବୋଇଲେ, କାଣାଟା ଜାଣିଛେ ବୁଝାବା ସେ? ଗୁଟେ ବହିକେ ଧରେଇ ଦେଲୁ ପରେ ଇଆଡ଼େ ଫାର ଉଲ୍ଟେଇ ଦେଲା। ହଁ, ହଁ। ବିଲେଇ ଗୁଟେ ଦେଖିଦେଲା ପରେ ଇଟା ଗୁଟେ ମାଉଁ, ମାଉଁ କରବା। ଟୁଣକେ ବଲ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଯେଉଁ ସ୍ତ୍ରୀ ବିଟପୀ ଅର୍ଷ ଜନ୍ମ ହେଇଥିସି, ପତିବ୍ରତା ନାଇଁ ଜୁଟନ। ମାନେ ବିହା କରବା ଲାଗି ଘର ଦ୍ୱାର ତାର୍ ନିକେ ନାଇଁ ଜୁଟନ। ବାବୁରେ, ବିଟପୀ ସ୍ତ୍ରୀକୁ ପତି ନ ରୁଚଇ, ରମ୍ଭା କି ଜାନେ କୁଳର ସ୍ୱାଦ। ରମ୍ଭା ମାନେ ହଏ କୋଦେଲ ଗଛ। କୋଦେଲ ଗଛ ବୋଲଛେ ମୁଇଁ, କୁଇଲି ହେତିଆ ଡାଲେ ଡାଲେ ଗାତି ବୋଲଛେ ଯେ, ସଜନୀ ସେଟା ହେବା? ନାଇଁ, କାହିଁ ହେବା? କେନ୍ତା ସେ କହୁଛ? ଆର୍ ବୁଢ଼ୀ ମାଝି ମୁଇଁ ତ ବୟସ ହେଲାନ 80, ତଲକେ ଗନି ନ ଖସି, ମୁଇଁ ଗାଁର ଗାଜିମି ଖଟି। ଦୁତି ଘରେ ଭାବୁଛନ୍, ଆମକୁ ଭାବୁଛନ୍ ଯେ ପିଲାକେ ଏନ୍ତା କଥାଟେ ପଚରେଇ ଦେସି ଯେ, ଆର୍ କାଁ ତାର ମାଇ ମୁଆ, ଏନ୍ତା ଭାବୁଥିବେ। ଦେଖ ତ ଗୋ ମାମୁ ପିଲାର କଥା, ହାଁ? କାଁ କରି କଥାଟେ ପଚରନ୍ ପଚରନ୍ ପଚରେ ଗପ ପୁଟା ରଙ୍ଗ ହୁଲା ଜାରି ହେଇଗଲାନ। ହେ ପିଲା କେନ୍ତା ତାର ଇଜ୍ଜତ ଅଛେ, ମହତ ଅଛେ, ବିନ୍ ମହତିଆ, ବିନ୍ ଶର୍ମିଆଟା ବୋଲିକିରି ସମସ୍ତେ କହୁଛନ୍, ପଚରେଇ ଦେନି ଯେ ମତେ ବୋଲଛେ ବିଟପି, ଲମ୍ପଟି ଆର୍ କାଣା କାଣା। ହେତି ଲାଗି କଥାରେ କହେସନ୍ ମାମୁ। ଆଗୋ ପିମ୍ପୁଡ଼ି ବଲୁଛେ ମରୁଗିରିକୁ, ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଆର୍ ଖସିଲେ ପଥର ହେବ ଧୂଳି ଗୁଣ୍ଡ, ଆଗୋ ଖସିଲେ ପଥର ହେବ ଧୂଳି ଗୁଣ୍ଡ। ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ନାଇଁ ତୋର ଟିକେ ଜ୍ଞାନ ରେ ମର୍କଟ। ହେ ପୁରୁଣା, ପୁରୁଣା ତୁହନ ବୀର। ଇ ମାଙ୍କଡ଼ ମିତାନ ମାଲ ଦୁଇ ପଇସା ଗଣ୍ଠାବୁ, ଆର୍ ଘର ଭିତରେ ନେଇକରି ପକେଇ ଦେବୁ ଛୁଆ ପିଲା। ଏ ପିଲା, କଥା ଶୁନ୍, ଦୁତିର କଥା ଶୁନ୍। ଆଗୋ ଖେଳ ଖେଳିଲା କି ସପତ ସିନ୍ଧୁ ସୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ବାବୁରେ, ପାଦରେ ଚାଲିଲେ କି ବ୍ରହ୍ମାଣ୍ଡ ହେବ କଲି। ଇ ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲେ ସମୁଦ୍ର। ଦୁତି ସମୁଦ୍ରକେ ନେଇକିରି ଟୁଲୁ ମଟରଟେ ବସଉଛନ୍। ଟୁଲୁ ମଟର ପୁଡ଼ିବା କି ନି ପୁଡ଼େ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ସୂର୍ଯ୍ୟ, ସୂର୍ଯ୍ୟକେ ତ ଏକେ ଦୁତିକେ ବରପତ୍ରେ ଛେକୁଛନ୍, ରଖୁଛନ୍, ଏ ସୂର୍ଯ୍ୟ ରହିଯା। ଟୁଡ଼ା ପାନ୍ ସିଆଡୁ ଚାପି ଆଇଲାନ, ଆର୍ ଦୁତି ଯେ କୁମନା ଛେକୁଛନ୍। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଲି। ଏଡ଼େ ପୃଥିବୀ ସଂସାରକେ ଚାଲି ଚାଲିକିରି ଶୁଖେଇ ଦେମି ବୁଝଛନ୍। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଲି। ଚାଟି ବୁଲଛେ ପର୍ବତକେ ଟେକିକିରି ଫିକି ଦେମି ବୁଲଛେ। ଦୁତି ଗୋ, ତମର କଥା କହିଦେଲେ ତୁମେ ରାଧାର ଘରକେ ଯିବ କେଁ? ଏ କଥା କହୁଛା ତ ଗୋ ବା। ପ୍ରକୃତରେ ରାଧା କୃଷ୍ଣଙ୍କର ମାନ୍ୟ କାଣା ଆର୍ କାଥି ଲାଗି ଭଲ ପାଇଲ, ଇ କାରଣଟା ମତେ ବତେଇ ଦେଲ ବେଲେ ଟୋର ଟୋର ଚାଲି ଯିମି। ଠିକ ଅଛି, ତାହେଲେ ଶୁଣ। କହ, କହ। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ ଯୁଗର କଥା। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ ଯୁଗର କଥା। ଆଗ ବୁଝାଇ କହୁଛେ ଶୁଣ ଦୁତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ। ଦୁତି ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଗ ଯୁଗର ଶେଷରେ ଗୋ ଦୁତି ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କି ପାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ପାଛନ୍ଦ କଲ। ଦୁତି ଗୋ, ଆମର ଏସ୍ଏସ୍ ପ୍ରଡକ୍ସନ, ଯେନ୍ଟା କି ଆମର ସୁରେନ୍ଦ୍ର ଆଜ୍ଞା ଆସିକରି ଦୁତି କୃଷ୍ଣକୁ ଯେ ସମ୍ମାନ କରିଛନ୍ତି, ତାଙ୍କୁ ରାଧା କୃଷ୍ଣକୁ ଡେପ୍ରମାୟା ଦେଇଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାର ସଙ୍ଗେ ସଙ୍ଗେ ଆମର ଜିତୁ ଭାଇ ଆସିକରି ମଧ୍ୟ ସହଯୋଗ କରିଛନ୍, ତାମାନେ ମାରୁଛନ୍ ଭଲ। ମତେ ଦେଇଛନ୍ ଗୋ, ସହଯୋଗ କରୁଛନ୍ ବୋଲୁଛନ୍, ଦେଖୁଛନ୍। ତାଙ୍କୁ ମଧ୍ୟ ରାଧା କୃଷ୍ଣ ସୁଖରେ ରଖିଥାନ୍ତୁ ଆନନ୍ଦ ଦେବାନ। ଦୁତି ଗୋ। ଆରେ ଇଥର ଯେନ୍ ଆଉଛେ କ୍ୟାସେଟ ବି, ସେଥିରୁ ପ୍ରଡ୍ୟୁସର ବି ଆମର ଯେନ୍ଟା କି ଆମର ସୁରେନ୍ଦ୍ର ଆଜ୍ଞା। ଆଜ୍ଞା। ଯେନ୍ଟା କି ବିଶ୍ୱକର୍ମା ପୂଜାକେ ଆସୁଛେ। ହୟ, ହୟ। ଦୁତି ଗୋ। ଆର୍ ଥରେ ଗାଇବେ। ହଁ, ଠିକ ଅଛେ, ରାଧାକେ ତ ବସ ମାଇ, ଖାଲି ମାଇ ବୋଲୁଥିବେ ନ କାଁ? ଯେ ଦୁତି ଗୋ, ତାହେଲେ କାନ ପାରିକି ଶୁଣୁଥ। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆଗ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ରାଇ କହୁଛନ୍ତି। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କି ପାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ପାଛନ୍ଦ କଲ। ଦୁତି ଗୋ। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଯେ କାଣା ହେଇଛେ? ରାଇ ବୋଇଲେ, ପ୍ରଭୁ ମତେ ତୁମେ ଗୁଟେ କଥାଟେ ଲୁକେଇଛ ବୋଇଲେ। ବାବୁରେ, ସ୍ୱାମୀ ସ୍ତ୍ରୀ ମାନ୍ୟରେ ଥିଲେ ଯେ ସ୍ୱାମୀ ସ୍ତ୍ରୀ ଘରେ ଥିଲେ, କିଏ କାଣା ଲୁକା ଲୁକି କରସନ୍ କା? କେବେ କେବେ ଲୁକା ଲୁକି ନାଇଁ ହନ୍। ନାଇଁ ହନ୍। ଏ ଦେ ମୁଇଁ ତ ଦରବୁଢ଼ୀ ହେଲିନ, ମୁଇଁ ମୋର୍ ଘର୍ ତାକେ କେନ୍ ଜିନିଷ ନାଇଁ ଲୁକେନା। ଯେ ସେନା ତକ। ଆଜି ଯେ ନାଇଁ ଛ କହିଛ? କହିଛେଁ, ନାରା ଘରୁ ଏଣ୍ଡି ଛାଡ଼ ମାଡ଼ି ନାଇଁ ଦିଏ। ଜାନଛ କି ନି? ଯାହା ବି ହଉ, ଆଜି କହିଛନ୍, ଅଲଗା ଦିନ ପରେ ନି କହି, ନି କହେ ବସନ୍ କି ନି କହ? ଆଜି କହି। ଦୂତୀ ଗୋ, ତାହେଲେ ଶୁଣୁଥ। କହ, କହ। ରାଇ ବୋଇଲେ ମତେ ଗୁଟେ କଥା ଯେ ତୁମେ ଲୁକେଇଛ ବୋଇଲେ। ହଁ, ହଁ। ଆଗ ଆଶ୍ଚର୍ଯ୍ୟ ହଇଣାମ୍ବେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଁ, ହଁ। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ହଁ। ମୋର୍ ନିଜ ସ୍ତ୍ରୀକେ ମୁଇଁ କେନ୍ କଥା ଲୁକାନି ବୋଲି କରି। ସତ୍ କଥା। ଦୂତୀ ଗୋ, ଆଗ ଆଶ୍ଚର୍ଯ୍ୟ ହଇଣାମ୍ବେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ରାଇ କହିଲେ ଚୁରା ପିରତି, କେଉଁ ପ୍ରକାର ନ କହିଲେ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ସତ୍ କଥା। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ଦୂତିକା ଗୋ ମୋର୍ ପୁଟକି ଗୋ ଥାଏ ଅନ୍ୟ ମାନେ ଚୁରା ପ୍ରୀତି। ସଜନୀ ଗୋ ଦୂତିକା ଗୋ ଥାଏ ଅନ୍ୟ ମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ହେଲେ ଚୁରା ପ୍ରୀତି କଥା ମତେ ନି କହେଲା ବୋଇଲେ। ସତ୍ କଥା। ମୁଇଁ ବୋଇନି, ହଁ। ଇ ସ୍ୱାମୀ ସ୍ତ୍ରୀ ମାନରେ କେଭେ ଚୁରା ପ୍ରୀତି ନି ହୁଏ। କେବେ କେବେ ନାଇଁ। ଠିକ କଥା ଯେ ପ୍ରଭୁ। ହେଲେ ସତ୍ୟ ସତ୍ୟ ତ୍ରିବାର ସତ୍ୟ କର ଯେ ଆମର ଚୁରା ପ୍ରୀତି କେବେ ହେବା ବୋଇଲେ। ଏ ମା, ଯେ ତୁମେ କାଁ ବୋଇଲ? ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେନି। ଆହା। ଆର୍ କାଁ ବୋଲି କହେନି? କାଁ ବୋଇଲ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଗୋ ମାଇ ଭଣୟା। ହଏ, ହଏ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଗୋ ମାଇ ଭଣୟା। ଆହା। ଚୁରା ପିରତି ହେବ ବଡ଼ ମଜା। ଆହା। ଆଗ ଏ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ସତ୍ କଥା। ଆରେ ଗୋପଲ ଲୋକାନୁ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ଆହା। ରାଧା କୃଷ୍ଣ ଆମେ ପତି ପତ୍ନୀ ଗୋ ଦୂତୀ। ଓହୋ। ନି ହେଲେ କେ କାର ମାଇ ଲାଗି ମୁଇଁ ମରି ଯିମି, ଉଚକି ମୁଇଁ ବସି ଗା। ମୁଇଁ ଭାବୁଥା ଗୋ, ଇତାକର ଭିତରିଆ ମାଇ ନିଅ ଥିବା ବୋଲୁଥା। ଦୂତୀ ଗୋ, ଆଗ ଏ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାଣୁ। ସତ୍ କଥା। ଆଗ ବିଧାତା ଲେଖନ କେ କରିବ ଆନୁ। ହଏ, ହଏ। ଆଗ ବିଧାତା ଲେଖନ କେ କରିବ ଆନୁ। ଏ ମା। ଆର୍ ଲେଖେ ଅଧମ ବିପିନ ପ୍ରାଣ ଧନ। ଲେଖେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ମୋର ମନ ଗୋ। ସଜନୀ, ୱା, ୱା। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ। ହଁ। ଯୁଗକୁ ଯୁଗ ଏହି ମତେ, ହଁ। ପରମାନନ୍ଦ ଏହି ଜଗତେ। ସତ୍ କଥା। ଦୂତୀ ଗୋ, ୱା, ୱା। ଆମର କାହ୍ନା ଡ୍ରାଇଭର ଭାଇ, ଯେନ୍ଟା କି ମୋର ପୁରୁଣା ଦୋସ୍ତ, ଆଜି ବୋଲି ନୁହେଁ ସେ। ଦୂତୀ ଗୋ, ୱା, ୱା। ଆଜିକେ 15 ବର୍ଷ ହେଲାନ ଆମର ଦୋସ୍ତି। ଯେନ୍ଟା କି ଚୁଡ଼ାପାଲିର ତ? ଚୁଡ଼ାପାଲିର ଗୋ। ତାକର ଗାଁ ଗଲା ଚୁଡ଼ାପାଲି, ହେଲେ କାଁ କରିବୁ, ଚୁଡ଼ା ମୁଠେ ଦେଖା ନାଇଁ କାହିଁ ଗୋ। ଯେ ହେଦିନ ନି ଦେରେ ତମକୁ ଗୋ। ଲୁକେଇ କରି ତମକୁ ନି ଦେଲେ, ତାକର ଘରୁ ଆନିକି। ନାଁଟା ଖାଲି ଚୁଡ଼ାପାଲି ଗୋ, ଚୁଡ଼ା ନାଇଁ, ଖାଲି ଭୁଜା। କେତେ ଖାଇବୁ, ଖା ରେ ଭୁଜା, ତାମି ତାମି କିରି ଦଉଛନ୍ ନାପି। ଆମର ଆଡ଼େ ବି। ହେ ଦୂତୀ ଗୋ, ଆଗ ମୋର ଧନ। ହଁ। ଆର୍ ଗୁଟେ କଥା, କାଣା? ମୋର୍ ଭାଇ ଗୁଟେ ଚାର୍ ପାର୍ ଆସିକିରି କହେଲେ ନ। କହେବେ ନାଇଁ କାଁ? ଏ ଶୁନ ଶୁନ ଗୋ, ଶୁନ ଦୂତିକା, ରାଧା ଲାଗି ମୁଇଁ ପୌରା ଯଖା, ଏ ଥରେ ଯା ଦବୁ ଗୋ ଆନି, ଥରେ ଯା ଦବୁ ଗୋ ଆନି। ହଏ, ହଏ। ଏ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ। ହେ ମତେ ଯମରାଜା ଆଲାନ ଡାକି। ମୋର୍ ଲାଗି କେବେ ହେଲା ଦିନଟେ ହେନ୍ତା ହେତୁ ବଏଲେ, ମୁଇଁ ତୋର୍ ଲାଗି କାଣା କାଣା କରତି ଜାନତୁ? କାଣା କାଣା କରତି ଯେ? କାଣା କରତି? ମୋର୍ ଜମି ବାଡ଼ି ସବୁ ଲେଖି ଦେତି। ହଁ। ଘର୍ ଦୁଆର ସବୁ ଲେଖି ଦେତି। ହଏ, ହଏ। ମୋର୍ ଛୁଆ ଜୁଡ଼କ ବି ଲେଖି ଦେତି। ମୁଇଁ କାଁ କରତେ? ଡିସମିଲଟେ ବି ନେଇ ଥିବା ପିଲା। ଯେ ଛୁଆ କାଁ କରବୁ? କାଁ କରବୁ, ଛୁଆର ବୁଆ ହେବୁ। ଏଁ? ଛୁଆର ବୁଆ। ନାଇଁ, ମା, ହେଡ଼କେ ଜଞ୍ଜାଲରେ ମତେ ନି ପକା। ମୁଇଁ ବନେ ଅଛେଁ, ଯାହା ଅଛେଁ ନାଇଁ କି ନାଇଁ? ଦୂତୀ ଗୋ, ଏ ଶୁନ ଶୁନ ଗୋ, ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ଶୁନ ଶୁନ ଗୋ, ଶୁନ ଦୂତିକା, ହେତର ଲାଗି ମୁଇଁ ବଉରା ଯଖା। ଥରେ ଯା ଦବୁ ଗୋ ଆନି, ଥରେ ଯା ଦବୁ ଗୋ ଆନି, ଆନି। ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ମତେ ଡକ୍ଟର ଦେଲା ନା ଲେଖି। ଏ ଆର୍ ଆର୍ କରି ତାକେ ମୁଇଁ ପ୍ୟାର, ମୋର୍ ଜିନ୍ଦଗି ନାଇଁ କର ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସଂସାର ଯିବାଟା ମୋର୍ ସାଥ। ଆର୍ କରି ତାକେ ମୁଇଁ ପ୍ୟାର, ମୋର୍ ଜିନ୍ଦଗି ନାଇଁ କର ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସଂସାର ଯିବାଟା ମୋର୍ ସାଥ। ଏ ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ଏ ଥରେ ଯା ଦେବୁ ଗୋ ଗାନି, ଥରେ ଯା ଦେବୁ ଗୋ ଗାନି। ଦୁତି ଗୋ। ଆର୍ ଦିନ କେତେ ଗଲେ ମରି ଯିବି ଗୋ ଦୁତି। ମତେ ଡକ୍ଟର ଦେଲା ନା ଲେଖି। ଆର୍ ଦିନ କେତେ ଗଲେ ମରି ଯିବି ଗୋ ରାନୀ। ଏ ମତେ ଯମରାଜା ଆଇଲା ନା ଡାକି। ଥରେ ବାବୁ, ଆର୍ କେବେ ନାଇଁ ଯିବୁ। ହେ କି ସଜନୀ? ହଁ ବାପା। ଇଥରେ ବାଗୁର ଜୁହାର, କେବେ ନାଇଁ ଯିବ। ଆର୍ କେବେ, କେବେ ନାଇଁ। ମୋର୍ ଗୁଲଗୁଲା ସୁଶୀଲା ଟିକେ ବୁଝ। ଏ ବା, ତୁଇ ସତେ କାନ୍ଦୁଛୁ? ନାଇଁ, ନାଇଁ, ମିଛେ କାନ୍ଦୁଛେଁ। ଦେଖ ତ, କାନ୍ଦି ଦଉଛୁ ଯେ, ମତେ କେନ୍ତା କେନ୍ତା ଲାଗି ଯାଉଛେ। ତମକୁ ବି ହେନ୍ତା ଲାଗୁଥିବ ନି? ହେନ୍ତା। ଭାବୁଛେ, ଭାବୁଛେ। ମୁଇଁ କାନ୍ଦଲା ଢୁଲିଆକେ କେନ୍ତା ଲାଗି ଯାଏସି। ମୁଇଁ ଥହି ନାଇଁ ପାରଲେ ଲୋ ବା। ଯ, ଇଥରେ ବାଗୁ ଯ। ଯା, ଯିବାଟା ଯିମି। ହଁ। ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ଇ ଗୁଟେ କଥା, ଇ ଗୁଟେ କଥା କହିଥିଲେ କେତେ ବେଲୁ ଯାଇ ସାତନ। ମୁଇଁ ଜିତୁକେ ପଠାମି ମୁଇଁ, ହେଲା? ହେ, ଜିତୁ? ହଁ। ମାଗୋ, ଜିତୁର କଥା ହେନା ଟାକି ଥରେ ନିଲ ଟାକିଥିବ ହେନା ବସୁ, ତୁଇ ଟାକିଥିବୁ ବେଟରା ଟରା। ଇ ସକାଲୁ ଆଲେ ବି ବେଟରା ଟରା, ଆର୍ ବେଲବୁଡ଼ାକେ ଆଲେ ବି ସେ ବେଟରା ଟରା। ବେଲବୁଡ଼ା ନୁ ସକାଳ ପୁଆର, ସକାଲୁ ବେଲବୁଡ଼ା ବଲ। ଯେ ଲେଖିକିରି ଦେମି କି? ଗୁଟେ କାମ କର। ତୁମେ ଗୁଟେ ଲେଖିକିରି ଚିଠାଟେ ବନ। ମୁଇଁ ମଥୁରା ବଜାର ଯିମି ଆର୍ ତୁମେ ଯେ ଗୋପପୁର ସିଧା ପଲାବ। ଆଗୋ ବାଦଲାର ବାପା। ଆଦେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼କି ଲିସ୍। ଏଡ଼କି ରାଧା କେନ୍ତା କରି ନାଇଁ ବଲୁ? ତୁଇ ଅଛୁ ଚଟିଆ ଏଡ଼କିଟେ। ଆ ତ କଟି ହେଇ ଦେଖମା। ଆଁଖ୍ ଆଡୁ ଝିଲଝିଲିଆ ପୋକ ବାହାରି ପଡ଼ବା, ନାଇଁ ଜାନବା। ତୁଇ ତ ମତେ ଫୁଟକେଲ ଛତି ବୋଲଛୁ, ମତେ କାଣା କି କଟି ହେବୁ। ଯେ ଶୁନ, ତମର ଲିଷ୍ଟ ଯାଉଛେ ମୁଇଁ ଧରି କରି, ଆର୍ ତୁମେ ମୋର୍ ମାଇକେ ଆନି ଦେବ। କେନ ଥିବ? ମୁଇଁ ଆର୍ କେନ ଥିମି? ଏ ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୁଲକେ ଢୁଣେଇ ହେଇଯିମି? କେନ୍ କୁଲକେ ଯିବ? ହଏ। ହେନା ଯଦି ନାଇଁ ପାଇବ, ହଏ, ହଏ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ କାଁ କରସୁ? କାଁ କମେ, ହେନା ବସିକିରି ଫୁର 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 ବଏସି ଫୁକୁଥିସି ନା। ଝୁମରି ଝୁମରା ନାଇଁ ପଡ଼ବୁ, ମୁଡ ଗାଡ଼ି ହେ ତଲେ ପଡ଼ିଯିବୁ। ଆର୍ ଯଦି ବି କଦମ ତଲେ ମତେ ନି ଭେଟବ, କେନେ ଥିବ? ହେ କଦମ ଗଛ ଟିପିକେ ନିହା କବ ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ହେଟା କଦମ ଗଛ କାଗୋ ଆର୍ ଭାରି, କଦମ ଗଛ ଟିପିକେ ଦେଖବ ବୋଲଛେ। ଓ, ହେ, ମୁଇଁ କେତେବେଲେ ଛିଙ୍ଗି ସିଧା ଟିପିକେ ନିହା କବ। ହଁ, ହଁ, ହଁ। କାଁ ଥିଲେ କି ମୋର୍ ଗାଦା ମୋର୍ କେତେ ଥର ଗଲେ ବୋଲସି, ମାନେ ଗଛକେ ଚଢ଼ି ଆସି, ହେନୁ ନିହା କରସି। ତୁଇ ଗାଦା ମୋର୍ ଚରଉଛୁ? ମା ପରା ମୁରୁଖ। ଛି! ଆଜିକାଲି ଦୁନିଆରେ ଏଡ଼କି ପିଲା ଦେଖ ତ ଚାକିରି MA, BA କରଛେ ବଲବେ, କଲେକ୍ଟର ହେଇଛେ ବଲବେ। ଏଡ଼କି ପିଲା ଗା ଚରଉଛେ, ମା ପରା ଧଙ୍ଗରା ପିଲା। କର୍ତ୍ତବ୍ୟ ପାଳନେ ଯଶ ଧନ ଲଭେ ଦୁନିଆରେ କର୍ମବୀର। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ଓଏ, ଆଜିକାଲିକା କର୍ତ୍ତବ୍ୟ କରୁଛୁ ଯେ। ଆମର କର୍ତ୍ତବ୍ୟ ଗୋ ପରମ୍ପରା। ଓହୋ। ବୁଝିଲ? ମୋର୍ ବୁଆ ଗା ଚରଉଥିଲା, ମୋର୍ ବୁଆର ବୁଆ ଚରଉଥିଲା, ମୋର୍ ବୁଆର ତାର୍ ବୁଆର ତାର୍ ଚରଉଥିଲା, ତାର୍ ବୁଆର ତାର୍ କେତେ ଚରଉ। ଆର୍ ମୋର୍ ପିଲାଟେ ଖାଲି ଏଡ଼କି ହେଇଥିତା। ହଁ। ମୁଇଁ ଡଣ ନଚାତି। ମା ଆମେ ଦରକାର ନି ନ ମାସେ ବୁତୁ ବୁଟୁ ଗାଟୁ ଗାଟୁ। ତେ ଦୂତୀ ଗୋ, ହେନ୍ତା ନୁହେଁ ସେ। ଏ ତୁମେ ନାଇଁ କଲ ନାଇଁ ଚଲେ। ମୁଇଁ ତ ଯାଉଅଛେଁ କଲେ କଲେ। ହଏ ଗୋ, ତୁମେ ନାଇଁ କଲ ନାଇଁ ଚଲେ ଗୋ ଦୂତିକା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ। ମୁଇଁ ତ ବସିଥିମି ଯମୁନାର କୂଲେ। ଆଗୋ, ଆଗୋ, ଆଗୋ। ଟିକେ ଶୁଣ। ଫେର୍ କାଁ ହେଲା? କାଁ ବୋଲଛୁ? ତା ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? ଠକା ଭରା ନି କବୁ। ନାଇଁ ଠକା, କେତେ ଆରେ ଗଡୁ। ହେ ଭଗବାନ, କାଁ ବୋଲୁଛୁ ଯେ? କାଁ ବୋଲୁଛୁ କହ? ସଜନୀ। ଆଁ? ତୋର ମୁହଁକେ ଦେଖିଲେ ମତେ ଆଇନ ଦେବା ବୋଲି ଡାଉଟ ଲାଗୁଛେ। ମା, ମୋର୍ ମୁହଁେ କାଁ ଲେଖା ହେଇଛେ କେନ ଦିଏ ବୋଲିକି? ଆଇନ ଦେବ ଗୋ, ଏଟା କହିଦେଉଛେ, ଶୁନ ତ। କାଁ ହେଲା ସେ? ମୋର୍ ଦୁଃଖର କଥା କହେବ। ଫେର୍ କାଣା ଦୁଃଖ ହେଲା? ହେନ୍ତା ନାଇଁ, ଇଥର ପିଲାକେ 11ଟା ସିଲାଇନ୍ ଲାଗିଥିଲା ବୋଲବ। 27ଟା ସିଲାଇନ୍ ଲାଗିଥିଲା। ଦର୍ଶନ ବୁଝିଲା। ଆର୍ ଅଧରାତିରେ ଆଇଛେ ଟୋନାସି ବଲାଙ୍ଗୀରକେ। କାଁ ପଡ଼ା ବୋଲବି ଗୋ ଏଟା? ଲାଲଟିକରା ପଡ଼ାକେ ନାଚେ ଯେ ପଇସା ଭୁକାରେ ବୋଲବି, ହେଲା? ଯା। ଫେର୍ ଆଇଲାନ। ଦେଖ ସଜନୀ, ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା। ଆଗୋ, ବୋଲୁଛୁ। ନି ପସରିବୁ? କେନ୍ତା ହଉଥିସି ଦେଖ ତ ମା ପର। ଖେଡୁ ମାଝି ଛାଡୁ। ଆଗୋ, ଆଗୋ, ବେଙ୍ଗ ପୁଟକି। ଆନି ଦେମି, ଏ ବୁଆ। ସେ କଥା କହିଥିବୁ। ଦେଖୁଛୁ କାଁ? ହେନ୍ତା ହସନ୍, ଯେତେ ନାଇଁ ହେଲେ ହେନ୍ତା ହସନ୍ କାଁ ଗୋ, ତୁମେ ମାନେ କହଲେ। ମା ଗୋ, ଛି, ଛି, ଛି। ତୋର ମା ଉଇଲୁଲା ଖାଇଥିଲା କାଁ ବସେ ମୁଇଁ? ନାଇଁ, ନାଇଁ, ଲେସୁନ ଖାଇଥିଲା, ଲେସୁନ। ଆଁ? ଲେସୁନ ଖାଇଥିଲା। ହେତି ଲାଗି ହେ ତୋର ପାଖେ ଠିଆ ହେ ନାଇଁ ବା, ଗନ୍ଧି ଯାଉଛେ। କାଁ ଠିଆ ହେବୁ ରେ ମା? ଯେ ମାମୁ, ଆ, ଆ, ଆ। ମା ଗୋ, କିଏ ଛେଲ୍ ଢିଲୁଛେ ରେ? ଟାଉନ ଭିତରେ ବି ଛେଲ୍ ଗାଦାମୁର ରଖୁଛନ୍? ହଁ ରେ, ମୋର୍ ବବା ଢିଲିକରି ଆଇଛେ। ଇ ଦୁକାନ, ଆଁ? ହଁ ରେ। ଇ ଛେଲ ଗାଦାମୁର ବି ଟାଉନ ଭିତରେ ରଖସନ୍ ବୋଲି ମୁଇଁ ନାଇଁ ଜାନି ମା। ହେନ୍ତା ନାଇଁ ମାମୁ। ହଁ। ଦେଖୁଛୁ, ଛେଲ୍ ଢିଲା ଟାଇମ ହେଲାନ। ହଁ। ମୋର୍ ସାଙ୍ଗେ ଘାଟ ଚାଲ୍ ଯିମା। କାଏଁ? ମୋର୍ ମକର ଘରକେ ତୋତେ କଙ୍କର ଗୁଡ଼ା ଦୁ ମଗେଇ ଦେମି। ନାଇଁ, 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 କଙ୍କର ଖାଇଲା ଦିନୁ ମୋର୍ ବବାର ବାଲ ପାଚି ଗଲାନ। କଙ୍କର ନାଇଁ ଖାଉନ୍। ମୁଇଁ ଯାଇଥିବି ଏକଲା। ହଁ? ହେଲେ ଇ ଏରିଆର ପୁରା ଭାଲୁ ହେଇଛନ୍ ଧରିକି କେଡ଼ି କେଡ଼ି। ଦେଖୁଛୁ, ଭାଲୁ ବୋଲେ ତାକେ କାଁ ହେଲେ ଯେ ଡରି ମରୁଛେ, ବୁଢ଼ା ମନୁଷଟେ ହେଲାନୁ ଆର୍। କାଁଥି ଲାଗି ଡର ଲାଗୁଛେ ଜାନଛୁ ମାମୁ? କାଁଥି ଲାଗି? ଆଗ କେନ୍ତା କରି ଯିମି ରାଧାରପୁର। ଏ ବାବୁ। ଦବଡ଼ି ଯା, ଦବଡ଼ି, ଦବଡ଼ି ଯା। ବିହା ହେଲୁ ନ? ନାଇଁ ହେବାର ତାର, ହେମି ବୋଲଛେ। ନାଇଁ ହେବାର ତା। ହଁ। ବିହା ହେଇଥିଲା ବି ନା ତୁ ସାଙ୍ଗେ ନା ଗୋ। ଧର ତୋରଟା। ହଏ। ମତେ ହଁ କରବା ତ ହେବୁ କାଁ ରେ ବାବୁ? ନାଇଁ, ନାଇଁ, ପିଲା ବଡ଼ ହେଇଯିବା ତମର ସାଙ୍ଗ। ମୋର୍ ଠାନୁ ବଡ଼ ହେଇଯିବା ନାଇଁ? ମାମୁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? ହି କେନ୍ତା କରି ଯିମି ରାଧାରପୁର? ଏ କୃଷ୍ଣା। ହଏ ଗୋ ମାମୁ ବର ଗୋ ମାମୁ ବର। ଯା, ଯା, ପଚରାବୁ, ଯା, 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 କେନ୍ କେନ୍ ବାଟେ ଯିବୁ ଯେ? ଆଗ ଦଦା କେନ୍ ପଟୁ ଯିମି? ହଁ, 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 ହଁ। ଇଏ ମା, ଆଜିକାଲି ଲୋକକୁ ବାଟ ଘାଟ ପଚରାବୁ କାଣା? ପାଉଚ୍ ଦୁଇଟା ମାରବୁ ଆର୍ ଯିବୁ, ଚିନ୍ତା ଯିବୁ। ଆମେ ମାଇକିନା ଟୁକେଲ ମାନେ ପାଉଚ୍ ପିଇଲେ ମୁନୁଷ ମାନେ କାଁ ହାଡ଼ି ସରାଇ ଧରବ? ନାଇଁ, ନାଇଁ, ନାଇଁ। ତମେ ହଏ। ନାଇଁ କହ ତ ଆରୁ। କେନ୍ତା? ତମେ ଯଦି ପାଉଚ୍ ପିଇଲେ ଆମେ ଛାଡ଼ି ବସମୁ। ପିତୁ ହେଲେ ତମେ ଯଦି ହାଡ଼ି ସରି ଟିକେ ରନ୍ଧା ବଢ଼ା କରତ ବୋଇଲେ। ହଏ, ଆମେ ରନ୍ଧା ବଢ଼ା କରମୁ। ଚିନ୍ତା ଝୁମରା ଲାଗତା, ଝୁମରା ଲାଗତା। ଏ କେଡ଼ା ଧରମୁ? ତତେ ହେନ୍ତା ନାଇଁ ମାମୁ ଗୋ। ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁ ମରା ଗୋ ମାମୁ ମରା। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁ, ହଏ ଗୋ ମାମୁ। ଡର ଲାଗୁଛେ ଜାନିଛୁ? କାଁ ହେଲା ଯେ? ଆଗୋ ଗୋପେ ଜାନିଛନ୍ ଦୁତିକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ହେ ଗୋପେ ଜାନିଛନ୍ ଦୁତିକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଆଚ୍ଛା। ଜନ୍ମ ପଲେଇ ଯିବା ମୋର, ଜନ୍ମ ପଲେଇ ଯିବା ମୋର, ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ହେତିଲାଗି କଥାରେ କହେସନ୍, ହଁ। ଯାର୍ ବୁଆ ଯେନ୍ତା, ତାର୍ ପୁଅ ହଉଛେ ହେନ୍ତା। ହଏ। ହେ କୃଷ୍ଣଚନ୍ଦ୍ର ଭଗବାନ ତ, ତାର୍ ବୁଆ ମା ହେନ୍ତା ଗୋ। ହଏ। ହେ ପିଲା କାଁ ଜାନବା ମାନ୍ୟ ଧାନ୍ୟ? ମାନ୍ୟ ଧାନ୍ୟ ବୋଲେ ହେବି ଯେ କିଛି ନାଇଁ ଜାନବାର ତାଲି। ହେ ମାଇନ୍ ନାଇଁ ଧାନ୍ ନାଇଁ ଜାନେ ବୋଲିକରି ମୋର୍ କାଁ ଇଜ୍ଜତ ବୋଧ ନାଇଁ ନ, ମୁଇଁ ବୁଢ଼ୀ ମାଇଝି ପରେ ଦେଖୁଛୁ ମାମୁଁ। ନାଇଁ, ନାଇଁ। ଆଁ? ହଏ। ମାମୁଁ ଗୋ, ଆଗୋ ରାଧା ମାଇ ଅଟେ ତାର ଗୋ, ସେ ହେବା ମର୍ମ କରମା, ସେ ହେବା ମର୍ମ କର। ରାଧା ମାଇ ଅଟେ ତାର ଗୋ, ସେ ହେବା ମର୍ମ କରମା, ସେ ହେବା ମର୍ମ କର। ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର। ହେ ଗୋ ମାମୁଁ, ହେ ଗୋ ମାମୁଁ, ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୁତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ।